କାନ୍ଦି କାନ୍ଦି କହିଦେଲେ ବଡ଼ ଭଉଣୀ, ବିଷ ମିଶା ଜୁସ୍ ନୁହଁ, ବରଂ ବିଷ ଇଞ୍ଜେକ୍ସନ ଦେଇ ରୁକସାନାକୁ ହତ୍ୟା କରାଯାଇଛି। ଯେନ୍ତା ଗାଡ଼ିରେ ରଖଲେ, କାଣା ଏନ୍ତା ଇଞ୍ଜେକ୍ସନ ମାରିଦେଲେ ଯେ ରୁକସାନା ପୁରା ଛାତି ଏନ୍ତି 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 ହେଇଗଲା କି ମୁଇଁ କହିଲି କି କାଣା ହଉଛେ ଏଇଟା ବୋଲା କି, କହିଲେ କି ସେ ମାନେ ବେହୋସର ଇଞ୍ଜେକ୍ସନ ଦିଆଯାଉଛେ ଯେ ସେ ବେହୋସି ନେ ଯିବା। ରୁକସାନା ସେତେବେଲେ ଏକା ଡେଥ୍ ହେଇଯାଇଥିଲା। ଯେତେବେଲେ ଆମେ ବାହାର କଲୁ, ମୁଇଁ ହେତେବେଲେ କହୁଛେ କି ରୁକସାନାକେ ହେ ଇଞ୍ଜେକ୍ସନ ଦ୍ୱାରା ଏକା ତାକେ ଡେଥ୍ କରିଦେଲେ। ହସ୍ପିଟାଲ ଭିତରେ ରୁକସାନାକୁ ବିଷ ଇଞ୍ଜେକ୍ସନ ଦିଆଯାଇଥିଲା, ଯେଉଁଥିପାଇଁ ରୁକସାନାର ଦେହ ନୀଳ ପଡ଼ିଯାଇଥିଲା। ଗୋଟିଏ ପଟେ ରୁକସୁନା ରୁକସାନାକୁ ଟର୍ଚର କରୁଥିଲା, ଆଉ ଗୋଟିଏ ପଟେ ରୁକସାନାକୁ ଏମିତି ବିଷ ଇଞ୍ଜେକ୍ସନ ଦିଆଯାଇଥିଲା, ଯାହାକୁ ନେଇ ରୁକସାନାଙ୍କ ବଡ଼ ଭଉଣୀ ସବୁକିଛି ମୁହଁ ଖୋଲି କହିଦେଇଛନ୍ତି। ଆପଣମାନେ ଭାବନ୍ କି ଗୁଟେ ପେସେଣ୍ଟକେ କେନ୍ତି କରି ମାରିଛନ୍, ମାନେ କାଣା ଏନ୍ତା ଇଞ୍ଜେକ୍ସନ ଦେଲେ ଯେ ରୁକସାନା ଏନ୍ତା ବ୍ଲୁ ପଡ଼ି ଯାଇଛେ। ସୁଟିଂରେ ଯାଇଥିଲା, ଦିଲବାଲି ସୁଟିଂ, ତାକେ ସ୍ଲୋ ପଏଜନର କିଡ଼ାର ଏକା ଦେଇଥିଲେ, ଯେନ୍ତି କି କାକେ ବି ସକ୍ ନାଇଁ ହେବା ବଲି କରି। ହଁ ଦର୍ଶକ ବନ୍ଧୁ, ମାଙ୍କ ପରେ ଏବେ ରୁକସାନାଙ୍କ ବଡ଼ ଭଉଣୀ ସୋସିଆଲ ମିଡିଆ ସାମ୍ନାକୁ ଆସିଛନ୍ତି ଆଉ ରୁକସାନାକୁ କେମିତି ସମସ୍ତେ ଷଡ଼ଯନ୍ତ୍ର କରି ହତ୍ୟା କରିଛନ୍ତି, ତାକୁ ନେଇ ସବୁ ସତ କହିଦେଇଛନ୍ତି। ସୁଟିଂ ସେଟ୍ରେ ତାଙ୍କୁ କେମିତି ସ୍ଲୋ ପଏଜନ ଦିଆଯାଇଥିଲା ଆଉ ହସ୍ପିଟାଲରେ ଡାକ୍ତର କେମିତି ରୁକସାନାକୁ ବିଷ ଇଞ୍ଜେକ୍ସନ ଦେଲା, ତାହା ସବୁ ଖୋଲି କହିଦେଇଛନ୍ତି ରୁକସାନାଙ୍କ ବଡ଼ ଭଉଣୀ। ଆରୁ ଭୁବନେଶ୍ୱର, ମୁଇଁ ଯେନ୍ ଭୁବନେଶ୍ୱର କିମ୍ସକେ ନେଇଥିଲି, ସେନେ ରୁକସାନାର ଇଲାଜ ବିଲକୁଲ ବି ଆମେ ଷ୍ଟାର୍ଟ ନାଇଁ କରିଥାଇ। ମୁଇଁ ସେନେ କି ରୁକସାନା ଏକା କହେଲା ମତେ ନିକର୍ ଯା ବୋଲି, ଲେଖଲା ପରେ ମୁଇଁ ନିକର୍ ଯାଇଛେଁ। ତ ଦେଖନ୍ କି ମୁଇଁ ବରଗଡ଼ ବିକାଶରେ ଯେତେବେଲେ ରଖିଥିଲି, ରୁକସାନା କହେଲା କି ମତେ ପାଣି ବି ନାଇଁ ଦେବାର୍ କି ମତେ ମାନେ ଜୁସ୍ ବି ନାଇଁ ଦେବାର୍, ରୁବି ମତେ ନିକର୍ ଯା। ସେ ଲେଖିଛେ ବି ପାଣି ନାଇଁ ଦେବାର୍ ବୋଲି କରି, ଆପଣ ମାନକେ ସବକେ ଦେଖେଇବି। ଆର୍ ତାପରେ ଆମେ ଲାଷ୍ଟକେ ନିକରି ଭୁବନେଶ୍ୱର କିମ୍ସକେ ଯାଇଛେଁ ମୁଇଁ। ତାପରେ କିମ୍ସରେ ସାର୍ ମାନେ ଦେଖଲେ ଆର୍ କହେଲେ ଯେ କିନି ଅଲରେଡି ପେସେଣ୍ଟର ଡେଥ୍ ହେଇଯାଇଛି। ତ ଦେଖନ୍, ଇଞ୍ଜେକ୍ସନ ଦେଇଛନ୍ ଗୁଟେ ପେସେଣ୍ଟ, ଭଲ୍ ପେସେଣ୍ଟ, ତାର୍ ହାତର ନଖ ମାନେ କେନ୍ କଲର ହେଇଛେ ଟିକେ ଦେଖନ୍। ଦେଖନ୍, ଦେଖନ୍, କେନ୍ତା ନୀଲି ନୀଲି ପଡ଼ି ଯାଇଛେ। ଦେଖନ୍, ରୁକସାନାର ହାତ କେନ୍ତା ନୀଲି ନୀଲି, ନଖ କେତେ ନୀଲି ନୀଲି। ଏନ୍ତା କାଣା ଇଞ୍ଜେକ୍ସନ ଦେଲେ ଯେ ରୁକସାନାର ହାତର ଇ କଲର ଆସଲା? ଆପଣ ମାନେ କହନ୍, ଗୁଟେ ପେସେଣ୍ଟ ଏନ୍ତି ହାଲତ ହେବାର କଥା କେଁ? ଦେଖ। ପ୍ରଥମେ କୁଆଡ଼େ ରୁକସାନା ଦିଲବାଲି ନାମକ ଏକ ଗୀତର ସୁଟିଂ କରୁଥିଲେ, ଯେଉଁଠି ବଲାଙ୍ଗୀର ବସଷ୍ଟାଣ୍ଡରେ ରୁକସାନାଙ୍କୁ ସୁଟିଂ ସେଟ୍ରେ ସ୍ଲୋ ପଏଜନ ଦିଆଯାଇଥିଲା। ଆଉ ସେହିଦିନଠାରୁ ରୁକସାନାଙ୍କ ଦେହ ଧୀରେ ଧୀରେ ଅସୁସ୍ଥ ହୋଇ ଆସୁଥିଲା। ଆଉ ପରେ ଯେତେବେଳେ ରୁକସାନାକୁ ନେଇ ବରଗଡ଼ର ଏକ ଘରୋଇ ହସ୍ପିଟାଲରେ ଭର୍ତ୍ତି କରାଯାଇଥିଲା, ସେଇଠି କୁଆଡ଼େ ହସ୍ପିଟାଲ ଭିତରେ ରୁକସାନାଙ୍କ ଦେହ ଅଧିକ ଖରାପ ହେବାରେ ଲାଗିଥିଲା, ଯାହାଫଳରେ ରୁକସାନାଙ୍କ ବଡ଼ ଭଉଣୀ ଏବଂ ମା ଭୁବନେଶ୍ୱର ଏକ ଘରୋଇ ହସ୍ପିଟାଲକୁ ଆଣିବାକୁ ପ୍ଲାନିଂ କରିଥିଲେ। କିନ୍ତୁ ପରେ ସେହି ହସ୍ପିଟାଲ ଭିତରେ ଡାକ୍ତର ରୁକସାନାକୁ ଏମିତି ଏକ ଇଞ୍ଜେକ୍ସନ ଦେଇ ଦେଇଥିଲେ, ଯେଉଁଥିପାଇଁ ରୁକସାନା ମରିଯାଇଥିଲେ। ଆଉ ଯାହାକୁ ନେଇ ସାମାଜିକ ଗଣମାଧ୍ୟମରେ ରୁକସାନାଙ୍କ ବଡ଼ ଭଉଣୀ ଏନେଇ ଏକ ଅଭିଯୋଗ କରିଛନ୍ତି। ଖାଲି ଦେଖିବାକୁ ବାକି ରହିଲା ରୁକସାନାଙ୍କ ମୃତ୍ୟୁ ଘଟଣାକୁ ନେଇ ଆଗକୁ ଆଉ କେଉଁ ତଥ୍ୟ ସାମ୍ନାକୁ ଆସୁଛି। ଆରୁ ଭୁବନେଶ୍ୱର, ମୁଇଁ ଯେନ୍ ଭୁବନେଶ୍ୱର କିମ୍ସକେ ନେଇଥିଲି, ସେନେ ରୁକସାନାର ଇଲାଜ ବିଲକୁଲ ବି ଆମେ ଷ୍ଟାର୍ଟ ନାଇଁ କରିଥାଇ। ମୁଇଁ ସେନେ କି ରୁକସାନା ଏକା କହେଲା ମତେ ନିକର୍ ଯା ବୋଲି, ଲେଖଲା ପରେ ମୁଇଁ ନିକର୍ ଯାଇଛେଁ। ତ ଦେଖନ୍ କି ମୁଇଁ ବରଗଡ଼ ବିକାଶରେ ଯେତେବେଲେ ରଖିଥିଲି, ରୁକସାନା କହେଲା କି ମତେ ପାଣି ବି ନାଇଁ ଦେବାର୍ କି ମତେ ମାନେ ଜୁସ୍ ବି ନାଇଁ ଦେବାର୍, ରୁବି ମତେ ନିକର୍ ଯା। ସେ ଲେଖିଛେ ବି ପାଣି ନାଇଁ ଦେବାର୍ ବୋଲି କରି, ଆପଣ ମାନକେ ସବକେ ଦେଖେଇବି। ଆରୁ ତାପରେ ସେନୁ ମୁଇଁ ବାହାର କଲା କି ଏନ୍ତା କାଁ କାଣା କରିଦେଲେ ରୁକସାନାକେ। ଖାଲି ନର୍ମାଲ ଅକ୍ସିଜେନ ଲଗେଇଥିଲା, ଲେକିନ୍ ସେମାନେ ଏନ୍ତା କାଣା କରିଦେଲେ ଡ୍ରେସ୍ ଚେଞ୍ଜ କରୁଛୁ ବୋଲି କରି ଯେ ରୁକସାନା ଆଉ ଜାଦା ସିରିୟସ୍ ହେଇଗଲା ଯେ ତାକେ ଭେଣ୍ଟିଲେଟର ଲାଗବା ବୋଲେ। ଅଲରେଡି ଦୁଇ ବାର ଭେଣ୍ଟିଲେଟର ଲାଗିଥିଲା, ଯେ ତିନ୍ ବାର ଭେଣ୍ଟିଲେଟର ଲାଗଲେ ତାର ଗଲା ଖରାପ ହେବା ବୋଲି କରି କହିଥିଲେ। ତ ତିନ୍ ବାର ବେଲେକେ ଇନେ କଣା କରାଯିବା ବୋଲି କରି କହିଲେ। ତ ମୁଇଁ କହିଲି, ହଁ, ଠିକ୍ ଅଛେ, କଣା କରିଦିଅ। ଆର୍ କିନି ମୁଇଁ ଭୁବନେଶ୍ୱର ନିକର୍ ଯିବି, ଯେନ୍ତି କିନା ବି କହିକିନା କହିଲି ଯେ ଇମାନେ କହିଲେ, ହଁ, ଠିକ୍ ଅଛେ ବୋଲେ। ତାପରେ ଟିକେ ଗଲା ସମୟ ପରେ କହିଲେ କି ନାଇଁ, ଆମେ ନେଇ କରିପାରୁଁ, ଇଟା ଲମ୍ବା ପ୍ରୋସେସ। ଆର୍ ତମେ ତ ଇଏ କରିଦେଲ ନା, ତମେ ତ ଡିସଚାର୍ଜ, ତମେ ନି ଯାଉଛ ନା, ଆର୍ ଆମେ ନେଇ କରିପାରୁଁ, ଖାଲି ଭେଣ୍ଟିଲେଟରଟା ପୁରେଇ ଦେମୁ ଟୁନ୍ରେ ବୋଲେ। ବେଲେ ସେମାନେ ଟିକେ ବି, ବେଲେ ଗୁଟେ ପେସେଣ୍ଟର ଟିକେ ବି ଇଏ ନେଇ ନା ସେମାନେ ଡକ୍ଟର ମାନେ କି ତାକେ ଆଉ ଥରେ ପୁରେଇମୁ ବେଲେ ପେସେଣ୍ଟଟା ବାହାରେ ଗଲା ବେଲେ କିଛି ବି ହେଇଯାଇପାରେ, ତାକେ ଇନେ ଦେଇ ଦଉଁ ବେଲେ ତାର୍ ସାଁସ୍ ଠିକ୍ ବି ଯିବା ବୋଲି କରି ଟିକେ ବି ଭାବିଥିତେ ବିକାଶ ହସ୍ପିଟାଲ ବାଲେ, ଭାବ। ତାପରେ ସେମାନେ ଫାଷ୍ଟରୁ ରାଗ ହଉଥିଲେ, ତମେ ନି ଯିବ, ନି ଯିବ, ନି ଯିବ। ପେସେଣ୍ଟକେ 20 ଦିନ ରଖଲି, ସେନେ ଠିକ୍ ନାଇଁ ହେବାର, ତ ମୁଇଁ କାଁଜେ ରଖବି? ପେସେଣ୍ଟ ନିଜେ କହୁଛେ ଯେ ମକେ ନି କରି ଚାଲ, ମତେ ପାଣି ନାଇଁ ଦେବାର। ରୁକସାନା ଲେଖିଛେ, ତମକେ ସବୁ ଦେଖେଇବି। ତାପରେ ତଲକେ ନି କରି ଯେନ୍ତା ଗାଡ଼ିରୁ ତଲକେ ଆନଲେ, ରୁକସାନାକେ ଭେଣ୍ଟିଲେଟର ଲଗେଇକିନା ଆନଲେ। ଆର୍ ସେମାନେ କହିଲେ ଯେ କି ଆରାମସେ ପଲେଇ ଯିବା, ପେସେଣ୍ଟଟା ଆରାମସେ ପଲେଇ ଯିବା, ପେସେଣ୍ଟ କଣ୍ଡିସନରେ ଅଛି। ଆର୍ ତାପରେ ଆମେ ଲାଷ୍ଟକେ ନି କରି ଭୁବନେଶ୍ୱର କିମ୍ସକେ ଯାଇଛେ ମୁଇଁ। ତାପରେ କିମ୍ସରେ ସାର୍ ମାନେ ଦେଖଲେ ଆର୍ କହିଲେ ଯେ କିନି ଅଲରେଡି ପେସେଣ୍ଟର ଡେଥ୍ ହେଇଯାଇଛି। ତ ଦେଖନ୍, ଇଞ୍ଜେକ୍ସନ ଦେଇଛନ୍। ଗୁଟେ ପେସେଣ୍ଟ, ଭଲ୍ ପେସେଣ୍ଟ, ତାର୍ ହାତର ନଖ ମାନେ କେନ୍ କଲର ହେଇଛେ ଟିକେ ଦେଖନ୍। ଦେଖନ୍, ଦେଖନ୍, କେନ୍ତା ନିଲି ନିଲି ପଡ଼ି ଯାଇଛେ। ଦେଖନ୍, ରୁକସାନାର ହାତ କେନ୍ତା ନିଲି ନିଲି, ନଖ କେତେ ନିଲି ନିଲି। ଏନ୍ତା କାଣା ଇଞ୍ଜେକ୍ସନ ଦେଲେ ଯେ ରୁକସାନାର ହାତର ଇ କଲର ଆସଲା? ଆପଣ ମାନେ କହନ୍, ଗୁଟେ ପେସେଣ୍ଟ ଏନ୍ତି ହାଲତ ହେବାର କଥା କେଁ? ଦେଖ, ଦେଖ, ସରକାର ଏତେ ପଇସା ବିଜେଡି ତରଫରୁ ଯେନ୍ଟା କି କାର୍ଡ ମିଲିଥିଲା, ତାର ବହୁତ ଶୁକ୍ରିୟା। ଆମେ ବହୁତ ଶୁକ୍ରିୟା କରୁଛୁଁ କି ତାକର ଲାଗି ଏତ୍କି ଇଲାଜ ହେଲା। ମୁଇଁ ଶୁକ୍ରିୟା କରୁଛେଁ ସରକାରକେ, ବିଜେଡି ସରକାରକେ ବହୁତ ଶୁକ୍ରିୟା କି ତାକର ଲାଗି ଗରିବ ମାନଙ୍କର ସବକର ହେଲ୍ପ ହଉଛେ। ଆର୍ ଆଜି ମୋର ବି ହେଲ୍ପ ହେଲା, ଲେକିନ୍ ମୋର ପେସେଣ୍ଟକେ ମାରିଦେଲେ। ମୁଇଁ ଜାନିଛେଁ ଯେ ଆପଣ ମାନେ ଭାବନ୍ କି ଗୁଟେ ପେସେଣ୍ଟକେ କେନ୍ତି କରି ମାରିଛନ୍, ମାନେ କାଣା ଏନ୍ତା ଇଞ୍ଜେକ୍ସନ ଦେଲେ ଯେ ରୁକସାନା ଏନ୍ତା ବ୍ଲୁ ପଡ଼ି ଯାଇଛେ। ମୁଇଁ କାଣା କରବି? ଇଆଡ଼େ ସେ ରୁକସାନାର ଟର୍ଚର ସବୁ ଜିନିଷ ସହୁଥିଲା। ଆର୍ କାଣା ଏନ୍ତା ସୁଟିଂରେ ଯାଇଥିଲା, ଦିଲବାଲି ସୁଟିଂ, ହେଟା ଯାଇଥିଲା ବଲାଙ୍ଗୀର ବସ୍ ଷ୍ଟାଣ୍ଡରେ କେନ୍ ସ୍କ୍ରବ ଟାଇଫସ୍ କିଡ଼ା ଆସଲା, ଆପଣ ମାନେ ଭାବନ୍। ତାପରେ ସେକେଣ୍ଡ ସୁଟିଂ ହେଲା ପରେ ସେ ରୁକସାନା ଫାର୍ଷ୍ଟ ସୁଟିଂରୁ ଷ୍ଟାର୍ଟ ହେଲା ନା ତାର ଦେହ ଖରାପ। ତାପରେ ନେଇକେ ଇମାନେ ନେଇକେ କାଣା ଏନ୍ତା ଦେଇଦେଲେ ଯେ ସେ ରିହର୍ସାଲ ବି ଠିକ୍ ସେ ନାଇଁ କରିପାରୁଥିଲା, କହୁଥିଲା ଯେ ମୋର୍ ଗୋଡ଼ ହାତ ବହୁତ ପେନ୍ ହଉଛେ ମା ବୋଲି କରି। ତାକେ ସ୍ଲୋ ପଏଜନର କିଡ଼ାର ଏକା ଦେଇଥିଲେ, ଯେନ୍ତି କି କାକେ ବି ଶକ୍ ନାଇଁ ହେବା ବୋଲି କରି। ସୁଟିଂ ବାଲେ ଏକା ସେଟା କରିଛନେ। 10 ଲୋକ୍, 15 ଲୋକ୍ ଗଲେ, କାହାକେ ଇଟା କିଛି ନାଇଁ ହି, କିଡ଼ା ନାଇଁ ଚାବଲା, କିଛି ନାଇଁ। ରୁକସାନାକେ ଏକା କାଁ ଯେ ଚାବଲା, ଆପଣ ମାନେ ନିଜେ ଭାବନ୍। ଆର୍ ରୁକସାନା ଆଗରୁ ସପ୍ତାହ ଗୋଟେ ଦିନ ଆଗରୁ ଏକା କହିଥିଲା ଯେ କି ନାଇଁ, ରୁକୁସନାର ତାର ଖାସ୍ ଫ୍ରେଣ୍ଡକେ କହିଥିଲା ଯେ ଯଦି ମତେ ଇ ଯେନ୍ ବାର ବାର ମୋର୍ ପଛେ ପଡ଼ି ଯାଇଛେ, ସୋସିଆଲ ମିଡିଆରେ ଛାଡ଼ବି, ଆର୍ ମତେ କାଣା ଭାବିଛେ, ସିମରନ୍ ଭାବିଛେ ମତେ ମାରିଦେବା କି ବୋଲିକରି ରୁକସାନା ଧମକି ଦେଇଥିଲା ଆର୍ ତାକେ କହିଥିଲା, ସୋସିଆଲ ମିଡିଆରେ ସବୁ ମୋର୍ ଯେତେ ଜନତାକେ ଜଣେଇବି, ମୋର୍ ଫ୍ରେଣ୍ଡସ୍ ମନକେ, ମୋର୍ ଫ୍ୟାମିଲିକେ ବୋଲିକରି କହିଥିଲା। ସେଥିର୍ ଲାଗି ଇ ତାକେ ଆଜି ମାରିଦେଲେ ଆରୁ ଜେହେର୍ ଦିଦେଲେ। ଆର୍ ଗୁଟେ ସାପ୍ ବି ଚାବଲା ବୋଲେ ନାଗ ସାପ୍‌ର ବି ଗୁଟେ ଜେହେର୍‌ର ବୋଲେ ଇଲାଜ ଅଛେ, ହେଲେ ଏଡ଼େ ବଡ଼ ବିକାଶ ହସ୍ପିଟାଲରେ ରୁକସାନାର ଇଲାଜ ନାଇଁ ହେଲା। ଏଡ଼େ ବଡ଼ ବଡ଼ ଡକ୍ଟର ଏତେ ଲାଖ ଟଙ୍କା ଖାଇଦେଲେ ଓଡ଼ିଶା ସରକାର ତରଫରୁ, ଓଡ଼ିଶାର ଏତେ ପଇସା ଖାଉଛନ୍ ସେମାନେ, ପୁରା ବୋଲେ ଏକ ଏକ ଦିନରେ ପୁରା ଲାଖ ଲାଖ ଟଙ୍କା ଖାଇ ଦଉଛନ୍ ବୋଲେ, ଆର୍ ପେସେଣ୍ଟର ଇ ହାଲତ ବନେଇ ଦଉଛନ୍। ରିପୋର୍ଟ, ଏୱାନ୍ ଓଡ଼ିଆ।